ତ ଗାଇସ୍, ଭୋଜି କରି ଆସିଥିଲୁ, ଏଇଟା ଧୁକା ଘର ଦେଇ ଦଉଛେ, ଦେଖନୁ ଏଇଟା। ଭଲ୍ ନି କଲ ଇନ୍ଦ୍ର ବବା। So hello social media users, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଜି ଆମେ ଚାଲଲୁ ଭୋଜି କରି, 100 100 ଟଙ୍କା ଉଡ଼େଇ କରି ଆମର୍ ଗାଁର ପିଲାମାନର୍ ସାଙ୍ଗେ। चलो भाई, देखो अब मैं क्या करता हूँ। ତାପରେ କେ ଆମର୍ ତିନଟା ଚିକେନ୍ ଘିନବାର୍ ଲାଗି ବାହାରି ପଡ଼ଲୁ। ଇଟା ମୁଇଁ ହାଏ ହେଲୋ କରୁଛେଁ, ସବୁ ଭଲ୍ ଅଛ କେଁ ବୋଲୁଛେଁ। ଆମର୍ ରାହୁଲ ମାମୁ ଚିକେନ୍ ନି କହନ୍ ଯେ ତାକର୍ ଲାଗି କାଶୀବାଲ ପୂଜାରୀ ଦୁକାନରୁ ପନିର ଗୋଟେ ଜରି ଘିଣସୁଁ। ତାପରେ ଗାଇଜ୍, ଆମେ ଫଟାଫଟ ପଲେଇ ଏସୁଁ ଫୁବ୍ ଗାଁ ତିନ୍ ଛକ୍କେ ଚିକେନ୍ ଘିନବା ଲାଗି। ଫାଇନାଲି ଗାଇଜ୍, ଚିକେନ୍ ଘିନି ସାରଲା ପରେ ଆମେ ଆମର୍ ଗାଁକେ ପଲେଇ ଏସୁଁ। ଇଟା ହଉଛେ ଆମର୍ ଗାଁର ମଙ୍ଗଲା ମନ୍ଦିର। ଜୟ ମା ମଙ୍ଗଲା। ତାପରେ ଗାଇଜ୍, ମୁଇଁ ଆମର୍ ଘରୁ ଧରିକରି ପଲେଇ ଏସି ଚାଉଲ, ଟମାଟର ଆରୁ ପିଆଜ। ଇଟା ହଉଛେ ମୋର୍ ବାବୁଲି ଭଞ୍ଜା, ମୋର୍ ଟୁକିଲ୍ ନିଧି ଯେ ଦେଖ କେନ୍ତା ହଉଛେ। ଏ ମାମୁ, ମାମୁ ରେ, ତୋର ଟୁକେଲ୍ କେ ନାଇଁ ଦେ ଦୂରେ। ଏ ତେରେ ରେ, ମାମୁ ରେ, ମାମୁ ରେ, ତୋର ଟୁକେଲ୍ କେ ନାଇଁ ଦେଲୁ ରେ। ତାପରେ ଗାଇଜ୍, ଆମେ ସବୁ ପିଲା ସବୁ ସାମାନ ଧରି କରି ନବ ଭାଇ ଘର ବେର୍ ଆଡ଼େ ବାହାରି ପଡ଼ସୁଁ। ଫାଇନାଲି ଗାଇଜ୍, ଆମେ ସବୁ ପିଲା ନବ ଭାଇ ଘର ବେର୍ କେ ପହଞ୍ଚି ଯେସୁଁ। ନବ ଭାଇ ଘର ବେର୍ କେ ପହଞ୍ଚି ସାରଲା ପରେ ଭଲ୍ ଜାଗା ଗୋଟେ ଦେଖି କରି ସଫା ସୁଫି କରି ପକାସୁଁ। ତାପରେ ଗାଇଜ୍, ମୁଇଁ ରନ୍ଧା ବଟା କରବା ଲାଗି ଝାଣ୍ଟି କୁଟକି ଭଙ୍ଗେସି। ମୁଇଁ ଝାଣ୍ଟି କୁଟି ଭଙ୍ଗେଲା କେ ଟିକେ ସରଲଗା ଜାଗାକେ ସିଫ୍ଟ କରିନେସି। ଇ ସାଇଡ୍ ରାହୁଲ ମାମୁ ଆର୍ ହିତେଶ ସମଧିକର ଜୁଏ ଧରୁଥିସତ୍। ଯେନ୍ତା ଜୁଏ ଧରୁଥିସତ୍, ମୋର୍ ନବ ଭାଇ ଭୋଡ଼କୁ କର ଅନାନ ମଡ଼େଇ ଦେସି। ଆଉ ଇ ସାଇଡ୍ ରାହୁଲ ମାମୁ ଚଉଲ୍ ଧୋଇବାର ପ୍ରୋସେସିଂ କରୁଥିସତ୍। ରାହୁଲ ମାମୁ ଚଉଲ୍ ଧୋଇସତ୍ ଆର୍ ମକେ ଧରେଇ ଦେସତ୍, ଧର ଭଞ୍ଜା, ଅନାନ ଏଲନା, ଚଉଲ୍ ଲଗେଇ ଦିଅ ବୋଲିକରି। ମୁଇଁ ଜୟ ମା ଲକ୍ଷ୍ମୀ ବୋଲିକରି ଚଉଲ୍ ଲଗେଇ ଦେସି। ନକି ଏକି ଖୋରିଏ ଯେ ଉଲ୍ଟେ କରି ଜୋଡ଼ ପିଟାନ ପିଟସି, ଚଉଲ୍ ସରନି। ବାଇଗନ୍। ତାପରେ ଗାଇଜ୍, ମୁଇଁ ଭାତ୍ କେ ଦେଖସି ହେଲା ନା କେନି ବୋଲିକରି, ଦେଖସି ଯେ ବିଲି ଯାଇଥିସି ନା। ଫାଇନାଲି ଗାଇଜ୍, ଆମର୍ ବିଲ୍ଲା ଭାତ୍ ରେଡି ହେଇଗଲା ଖାଇବା ଲାଗି। ତାପରେ ଇ ସାଇଡ୍ ରାହୁଲ ମାମୁ ଆର୍ ନବ ଭାଇକର ଟମାଟର ଆଉ ପିଆଜ କାଟୁଥିସତ୍। ଟମାଟର ଆଉ ପିଆଜ କାଟି ସାରଲା ପରେ ଆମର୍ ହିତେଶ ସମଧି ଚିକେନ୍ ରାନ୍ଧବାଟା ଆରମ୍ଭ କରିଦେସନ୍। ରାହୁଲ ମାମୁ ଚିକେନ୍ ନି କହନ୍ ଯେ ତାକର୍ ଲାଗି ପନିର ଏକ୍ସଟ୍ରା ରୋଷେଇ କରୁଥିସତ୍। ତାପରେ ଗାଇଜ୍, ଆମର୍ ଚିକେନ୍ ମସଲା ଗ୍ରେଭି ରେଡି ହେଇ ସାରଲା ପରେ ଚିକେନ୍ କେ ପକେଇ ଦେସୁଁ। ଚିକେନ୍ ପକେଇ ସାରଲା କେ ଯେନ୍ ହିସାବେ ଘାଟୁଛତ୍ ଯେ ଆମର୍ ହିତେଶ ସମଧି, ନକି ତବଲା ଉଲ୍ଟି ଯିବାକେ ବେଲ୍ ନେ। ବେଡ଼ା ପୁଲିସ। ଫାଇନାଲି ଗାଇଜ୍, ଆମର୍ ଚିକେନ୍ ଟା ରେଡି ହେଇଗଲା ନା ଖାଇବା ଲାଗି। ଚିକେନ୍ ରେଡି ହେଇ ସାରଲା ପରେ ଭାତ୍ କାଢ଼ବାଟା ଆରମ୍ଭ କରିଦେସୁଁ। ମକେ ତ ଗାଇଜ୍, ଖଲି ଖୁଲା ନି ମିଲି ଯେ କଡ଼େ ନେ ଖାଇବାର ପଡୁଛେ। ଆର୍ ଗୋଟେ ଥାଲି ମଉସ୍, ଗୋଟେ ଥାଲି ସେ ମଉସ୍ ବଲସି, ଗୋଟେ ଦନା ଆଡ଼େ। କ୍ୟାମେରା କେ ଛନେ ସବୁ ଲୋକ୍ ଦେଖି କରି ଚିକେନ୍ ଭାତ୍ ଜୋଡ଼ କୁଡ଼ମା କୁଡ଼ମସୁଁ। ଚିକେନ୍ ଭାତ୍ ଖେସି ଯେ ମକେ ଯେନ୍ତା ତାକତ୍ ଗୋଟେ ମିଲସି ଯେ ଛିର୍ ପଟ୍ଟା ନି ହେଇଯାଉଥିସି। ଇ ସାଇଡ୍ ମୋର୍ ବାବୁଲି ଭଞ୍ଜା ଆର୍ ମୁଇଁ ଫଟୋ ହେବା ଥି ବ୍ୟସ୍ତ। କାଲି ଷ୍ଟୋରି ଦେଇଥିଲି ଯେ ଦେଖଲ ତ? ଫଟୋ ଫୁଟୋ ହେଇ ସାରଲା ପରେ ଆମର୍ ହିତେଶ ସମଧି ମକେ ଆମ୍ ଖାଇବା ଲାଗି ଦେସତ୍। ଆମ୍ ଖେସି ଯେ ଟର୍ ଆମିଲ୍ କରିସି ବୁଆ। ଆମ୍ ଖେଇ ଖୁଆ ସାରଲା ପରେ ଆମେ ପଲେଇସୁଁ ଆମର୍ ଗାଁ ବନ୍ଧକେ ବର୍ତନ ସଫା କରବା ଲାଗି। ମୋର୍ ନବ ଭାଇ ଆର୍ ରାହୁଲ ମାମୁକର୍ ବର୍ତନ ସଫା କରୁଥିସତ୍ ଆର୍ ଗୋଟେ ନକି ଗୋଡ଼ତି ପେନ୍ ଆନି ଦଉଥିସି ଧୋଇବା ଲାଗି। ବର୍ତନ ସଫା ସଫି କଲା କେ ଝାଲ ମୁଣ୍ଡ ନିତରଲା କେ ଗାଧି ପକାସି। ଫାଇନାଲି ଗାଇଜ୍, ବର୍ତନ ସଫା ସଫି କରି କରି ଗାଧି ଗୁଧା କରି କରି ଆମେ ପଲେଇ ଆସୁଁ ଘରକେ। ତ ଗାଇଜ୍, ଆଜିର୍ ଭିଡ଼ିଓ ଏତ୍କି ଥିଲା। ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରିଦେବେ। ଧନ୍ୟବାଦ।